Few moments later. Hello guys, ଦେଖିପାରୁଥିବ ଆମେ ଏଇଟା ଗୁଞ୍ଜିମଡ଼ା ଯାଇଛୁଁ। ଏ ପର୍ବତକେ ବହୁତ ଭଲ ଲାଗି ଯାଉଛୁଁ ଏଇଟା, ଲୋକମାନେ ସିଆଡ଼ୁ ଫିରୁଛନ୍ ଏଇଟା। ବହୁତ ଭଲ ଲାଗୁଛେ ଭାଇ, ରାସ୍ତା ଟିକେ ଭଲ ନାଇଁ ନ, ଯିବାର୍ ଲାଗି ଟିକେ ଅସୁବିଧା, ନାହେଲେ ପୁରା ଭଲ ଲାଗୁଛେ। ପୁରା ନଦୀ ଫେର୍ ଦିଶୁଛେ ଉପରୁ। ଆମେ ଯାଉଛୁଁ, ଲୋକମାନେ ସିଆଡ଼ୁ ବଜା ବଜି ଖେଲୁଛନ୍। ଯିବାର୍ ଲାଗି ବହୁତ ଭଲ ଲାଗୁଛେ, ବାକି ଧୂଳି ମାନେ ଟିକେ ଏଙ୍ଗେ ଏଙ୍ଗେ ହେଇଛେ ଏଇଟା। ସରି। ପର୍ବତ ଉପରେ ଏଇଟା ଯାଉଛୁ ଏଇଟା। ଉପରେ ଗୋଟେ ମନ୍ଦିର ଅଛି, ଗୁମ୍ଫା ମନ୍ଦିର। ବହୁତ ଭଲ ଲାଗୁଛେ ବାକି। ସବୁ ଏଇଟା ଆମର ପିଲା ସବୁ ଏଇଟା। ଦେଖିପାରୁଥିବ ଏଇଟା। ବହୁତ ଭଲ ଲାଗୁଛେ, ଗୁମ୍ଫା ବା ଗୁଟେ ଅଛି ସେନେ। ବହୁତ ଭଲ ଲିଙ୍କ୍ ଟେ ଅଛି ସେନେ। ବହୁତ ଦେଖବାର୍ ଲାଗି ଭଲ ଲାଗୁଛେ। ଲୋକମାନେ ବହୁତ ଜଗୁଛନ୍ ଫିର୍ ଲୋକ ବହୁତ। ସବୁ ଆମର ଦଲ ଏଇଟା ଯାଉଛୁ। ତା ଉତରୁଛନ୍ ଗୁଟେ ପାର୍ଟି। ସବୁ ଆମର କ୍ୟାମେରା ମ୍ୟାନ୍ ଆଜ୍ଞା ଗୁଟେ ଫିର୍ ଆଗେ ଯାଉଛନ୍। ବହୁତ ଭଲ ଲାଗୁଛେ, ଭଲ୍ ବି ଲାଗୁଛେ। ଯେ ଯେ ନି ଆବାର ବୋଲେ ଘରେ ଆସ, ଦେଖ ଟିକେ, ଯାଅ ଦର୍ଶନ କରି କରି ମହାପ୍ରଭୁକେ। ପୁରା ଥରେ ଏଇଥିନୁ ସତର ସାପ ଥିଲା ଘାଏ, ବୋଲେ ଏଇଥର ବାକି ନାଇନ। ବହୁତ ମଜା ଲାଗୁଛେ। ଆମର ବଢ଼ିଆ ନ ପାଖ ପାଖ ଏଇଟା, ମନ୍ଦିର ପାଖ ପାଖ ଗେଟ୍ କେ। ଗେଟ୍ ନ ଟିକେ କମ୍ ଦୂର ହେବା। ଗେଟ୍ ନେ ଯିମୁ, ଏଇଟା ସମୟ ଅଛି। ବହୁତ ମଜା ଲାଗୁଛେ। ଯେନ୍ ଯେନ୍ ନି ଆବାର ବୁଲି କରି ଯା। ସବ୍ ଭାଇ ଏନ୍ଜୟ କର। ବହୁତ ମସ୍ତ ଲାଗୁଛେ ଏଇଟା, ଦେଖିପାରୁଥିବ ସିଆଡ଼ୁ ଉତରୁଛେ ଏଇଟା। ହ୍ୟାଲୋ ଗାଇସ୍, ଖେଣ୍ଟି ଗନୁ ଏଇଟା ମନ୍ଦିର କେ ଆମେ। ବହୁତ ଭଲ ଲାଗୁଛେ। ପୁରା ବଡ଼ ଲିଙ୍ଗ ଗୁଟେ ଅଛେ। ଗୁମ୍ଫା ଗୁମ୍ଫା ସବୁ ଆଡ଼େ ଅଛେ, ଯେନ୍ ଆଡ଼େ ଦେଖିଲେ ଗୁମ୍ଫା ବାବୁର ଅଛେ। ବଡ଼ ଲିଙ୍ଗ ବାବା ବଛେ ସେଟା ଦେଖିପାରୁଥିବ। ବହୁତ ମଜା ଲାଗୁଛେ। ପୁରା ଉପରେ ପୁରା ସେ ସ୍ଲୋପ ପକାଲା ବାଗିର ଉଠରିଛେ। ଏଇଟା ଆମର ଉମେଶ, ତାକର ଆର୍ଟ ସୁଟିଂ ଟିକେ କରୁଛନ୍। ଦେଖିପାରୁଥିବ ଏଟା ସବୁ ପାନି ଢାଲୁଛନ୍ ଟିକେ ଟିକେ। ଏଟା ଆର୍ ଟିକେ ଉପରେ ଚଢୁଛୁଁ ଏଟା ଆମେ। ଦେଖିପାରୁଥିବ। ବହୁତ ମଜା ଲାଗୁଛେ। ଏଟା ଆମର କ୍ୟାମେରାମ୍ୟାନ୍ ଆଜ୍ଞା ଆଗେ ଆଗେ ଯାଉଛନ୍। ପୁରା ବହୁତ ମସ୍ତି ଲାଗୁଛେ। ପୁରା ଉପରେ ଚଢ଼ିକରି ଏଛେନ୍ ଆମେ ସେଲଫି ମାନେ ହେମୁ। ପୁରା ବହୁତ ଭଲ ଲାଗୁଛେ। କ୍ୟାମେରାମ୍ୟାନ୍ ଆଜ୍ଞା ଆମକୁ ଟିକେ ଫୋକସ୍ କରିବେ। ପୁରା ମଜା ଲାଗୁଛେ। ଦେଖିପାରୁଥିବ ଏଟା ଉପରେ ଯାଇଛୁଁ।